ସମସ୍ତଙ୍କୁ ଆଜିର ସର୍ଟସ ଭିଡିଓରେ ମୁଇଁ ଆପଣମାନଙ୍କୁ ଗୁଟେ ଇନଫରମେସନ ଦେବାର୍ ଲାଗି ଚାହୁଁଛେଁ। ଇଟା ଗୁଟେ ଟ୍ରାଇପଡ୍ ଦେଖୁନ୍, ମୁଇଁ ମଗେଇଛେଁ। କେନୁ ଦେଖିକରି ଇନ୍ସପାୟାର ହେଇକରି ମଗେଇଛେଁ, ଆଉ କେନ୍ତା କରି ମଗେଇଛେଁ, ଆଉ କିଏ ମଗେଇଥିଲେ, କାହାକୁ ଦେଖିକରି ମଗେଇଛେଁ, ସବୁ କିଛି ବତାମି। ଇତାର ରେଟ୍ ବି ବତାମି, କେନ୍ କମ୍ପାନୀର ଏ, କେତେ ମଜବୁତି ଅଛେ, ଆଉ ଏଥିରେ କାଣା କାଣା ୟୁଜ୍ କରିପାରବେ, କେନ୍ତା କରି ଭିଡିଓ ବନେଇ ପାରବେ, ମୁଇଁ ବତାମି ଆପଣମାନଙ୍କୁ। ଯେହେତୁ କି ମୁଇଁ ଆନିଛେଁ ମୋର୍ ୟୁଜ୍ ଲାଗି, ଆପଣମାନେ ଆମନୁ ଦେଖିକରି ବି ମଗେଇ ପାରବେ। ଆମେ ଯେନ୍ତା ଅଲଗା କାହାନୁ ଦେଖିକରି ମଗଉଛୁ, ବଡ଼ ବଡ଼ ୟୁଟ୍ୟୁବର ମାନଙ୍କୁ ଦେଖିକରି ମଗଉଛୁ, ଆପଣମାନେ ବି ଆମକୁ ମାନଙ୍କୁ ଦେଖିକରି ମଗାବେ। ନା ତ ତାର ଲିଙ୍କ ଦେଇଦେମି ମୁଇଁ, ଆପଣମାନେ ଲିଙ୍କକେ ଯାଇକରି ମଗେଇ ପାରବେ। ଇଟା ଦେଖୁନ୍, ମୁଇଁ ଗୁଟେ ଟ୍ରାଇପଡ୍ଟେ ମଗେଇଛେଁ, ଡିଜିଟେକ୍ର ଅଛେ, ବହୁତ ବଢ଼ିଆ ଅଛେ। ଆଜି ପହଞ୍ଚିଲା, ଫ୍ଲିପକାର୍ଟରୁ ଅର୍ଡର କରିଥିଲି ମୁଇଁ। ଦେଖୁନ୍ କେନ୍ତା ସୁନ୍ଦର ବ୍ୟାଗ୍ ବି ଅଛେ, ଦେଖୁନ୍ ବହୁତ ବଢ଼ିଆ ବ୍ୟାଗ୍। ପହଲା ଇଟା କେତେ ଛୋଟ ସାଇଜ୍ ଏ, ଦେଖୁନ୍ ଏତ୍କି ବଡ଼ ସାଇଜ୍ ଏ, ମାନେ ଦୁଇ କାଣ୍ଡର ଏ, ହେଲା, ଦୁଇ କାଣ୍ଡର ଅଛେ, ଆରାମସେ ଏନ୍ତା ଉହ୍ଲେଇ ବି ପାରବେ, ହେଲା। ତାରପରେ ଦେଖୁନ୍, ଇଟା ଗୁଟେ ପୁରା ଇଜି ହ୍ୟାଣ୍ଡଲିଂ ଅଛେ। ପହଲା ହେଟା ବତେଇ ଦଉଛେ ମୁଇଁ। ଦେଖୁନ୍, ବ୍ୟାଗ୍ ଭିତରେ ଭରଲେ ଆରାମସେ ଚେନ୍ ଲଗାଲେ ଚାଲଲେ, ହେଲା। ତ ପୁରା ଟ୍ରାଇପଡ୍ଟାକେ ଖୁଲିକିରି ଦେଖମା ଆଉ କେନ୍ତା କାମ ଦଉଛେ ସେଟା ଦେଖମା। ମୁଇଁ ବହୁତ ଦିନୁ ଭାବିଥିଲି କେନୁ ମଗାମି, କେନୁ ମଗାମି, କେନୁ ମଗାମି। ରେଟ୍ ମାନେ ଥିଲା 1600, 1700, 1800, 2000, 2200 ଥିଲା। ଦେଖୁନ୍, ମୁଇଁ ଇଟା ଅଲରେଡି ଆଗରୁ ଖୁଲିକିରି ଦେଖି ସାରିଥିଲି, କିନ୍ତୁ ଏତେ ରେଟ୍ ଦେଇକିରି ମଗାବାର୍ କେ କେନ୍ତା ବାହାରବା କେନ୍ତା ନାଇଁ ବୋଲିକିରି ମୁଇଁ ନାଇଁ ମଗଉଥି। ଦେଖୁନ୍, ପହଲା ଇଟା ଦେଖିଦେମା କେନ୍ କମ୍ପାନୀର ଅଛେ। ଇଟା ଅଛେ ଡିଜିଟେକ୍। ଦେଖୁନ୍, ଡିଜିଟେକ୍ ବ୍ରାଣ୍ଡର ଅଛେ, ଡିଜିଟେକ୍ DTR 480LW। ଇଟା କେତେ ପଡ଼ଲା, ଆପଣମାନେ ଭିଡିଓରେ ଜାନବେ, ଭିଡିଓରେ ଜୁଡ଼ି ରହୁନ୍। ଦେଖୁନ୍, ପୁରା ମଜବୁତ ଅଛେ ପୁରା, ଦେଖୁନ୍ ମସ୍ତ ପୁରା, ଆଉ ପୁରା ଷ୍ଟିଲର ଅଛେ, ପୁରା ଷ୍ଟିଲର ଅଛେ। ଦେଖୁନ୍, ଇଟା କିଛି ବ୍ରାଣ୍ଡ ପ୍ରମୋସନ ନୁହେଁ, ମୁଇଁ ମଗାଲି ମୋର୍ ଲାଗି, ଭଲ୍ ଲାଗଲା। ବହୁତ ଦିନ ପରେ ମତେ ପସନ୍ଦ ଆସଲା ଇ ଟ୍ରାଇପଡ୍ଟା, ଆଉ କମ୍ପାକ୍ଟ ଅଛେ, ପୁରା ବଢ଼ିଆ ଅଛେ, ସେଥିର୍ଲାଗି ମୁଇଁ ମଗାଲି। ଦେଖୁନ୍, ଇଟା କେନ୍ତା କରି ୟୁଜ୍ କରବେ ମୁଇଁ ବତାମି। ଇ ଯେନ୍ ଟ୍ରାଇପଡ୍ଟା ଆପଣମାନେ ମୋବାଇଲରେ ବି ୟୁଜ୍ କରିପାରବେ ଆଉ କ୍ୟାମେରାରେ ବି ୟୁଜ୍ କରିପାରବେ। ତ କ୍ୟାମେରା ତ ଆମର ପାଖେ ଫିଲହାଲ ନାଇଁନ, ତ ମୋବାଇଲ ୟୁଜ୍ କରିକରି ମୁଇଁ ଆପଣମାନଙ୍କୁ ଦେଖାମି। ଦେଖୁନ୍, ବହୁତ ସୁନ୍ଦର ଅଛେ। ଏଥିରେ ଗୁଟେ ହ୍ୟାଣ୍ଡେଲ ଦେଇଛେ ଏନ୍ତା, ଯେନ୍ଟା କି ଆପଣମାନେ ଇଜିଲି ମୁଭ୍ କରିକରି ଏନ୍ତା ସିଧା କରିପାରବେ। ଏଥିରେ ମୋବାଇଲ ଫିଟ୍ କରିକରି ଦେଖମା, କ୍ୟାମେରା ବି ଇଜିଲି ଫିଟ୍ କରିପାରବେ। ଦେଖୁନ୍, ପହଲା ତ ଏଟାକେ ଆଉ ବହୁତ ବଢ଼ିଆ, ପୁରା ଷ୍ଟ୍ରଙ୍ଗ ଅଛେ, ମଜବୁତ ଅଛେ। ପହଲା ହାଇଟଟା ଦେଖେଇଦେମି ମୁଇଁ ଆପଣମାନଙ୍କୁ। ଦେଖୁନ୍, ଇନୁ ଗୁଟେ ଦେଇଛେ ଏନ୍ତା, ମାନେ ବୁଲାବାର୍ ଲାଗି। ସାଙ୍ଗେ ସାଙ୍ଗେ ଏତ୍କି ହାଇଟ୍ ହଉଛେ। ଏତ୍କି ହାଇଟ୍ରେ ବି ଆପଣମାନେ ଆରାମସେ ଭିଡିଓ ବନେଇ ପାରବେ। ଯେନ୍ମାନେ ଫୁଡ୍ ବ୍ଲଗିଂ କରୁଛନ୍, ରେସିପି ବନଉଛନ୍, ସେମାନଙ୍କର ଲାଗି ବଢ଼ିଆ ରହେବା, ବ୍ଲଗିଂ ଲାଗି ବି ବଢ଼ିଆ ରହେବା। ଫୁଲ୍ ହାଇଟ୍ ଦେଖବାର୍ କେ ଚାହିଁଲେ କେତେ ହାଇଟ୍ ଅଛେ ଦେଖୁନ୍, ମୁଇଁ ବତଉଛେଁ। ଗୁଟେ ଷ୍ଟେପ୍ ଖୁଲଲା, ଫେର୍ ଗୁଟେ ଷ୍ଟେପ୍ ଖୁଲବା। ହଁ, ଲକ୍ କରବେ ତାପରେ। ଆଉ ଆମର୍ ଭିଡିଓ ବନାଲା ଦିନୁ ଇଟା ହିଁ ଗୁଟେ ବେଷ୍ଟ ଟ୍ରାଇପଡ୍ ଆମର୍ ଲାଗି ଆଇଛେ। ଇଟା ବହୁତ ବଢ଼ିଆ ଅଛେ। ପୁରା ହାଇଟ୍ ଦେଖୁନ୍ କେତେ ଅଛେ, ମୁଇଁ ହାଇଟ୍ ବି ବତେଇଦେମି। ଦେଖୁନ୍, ହାଇଟ୍ ବି କେତେ ଅଛେ ଦେଖୁନ୍। ଇଟା ଟାଇଟ୍ କରିଦେମା ଟିକେ। ହାଇଟ୍ ବି କେତେ ଅଛେ ଦେଖୁନ୍। ଦେଖୁନ୍, ଆପଣମାନେ ବି ଯଦି ଭିଡିଓ ବନାବେ ନା, ମୋବାଇଲ ଯଦି ଇନୁ ରଖଲେ ନା, ମସ୍ତ ପୁରା ନିଜର ହାଇଟ୍ରେ ରହିଯିବା। ଦେଖୁନ୍, ହେଲା, ପାଖୁ ଟିକେ ଦେଖେଇ ଦିଅ। ଦେଖୁନ୍, ମସ୍ତ ପୁରା ନିଜର ହାଇଟ୍ରେ ରହିଯିବା। ଆଉ ଟିକେ କମ୍ କଲେ ବି ଚଲବା। ଦେଖୁନ୍, ମୋର୍ ହାଇଟ୍ ଏତ୍କି ଅଛେ, ମୋର୍ ହାଇଟ୍ 5 ଫୁଟ 5 ଇଞ୍ଚ ପାଖାପାଖି ମୋର୍ ହାଇଟ୍ ଅଛେ, ଏତ୍କି ଅଛେ। ଦେଖୁନ୍, ପୁରା 5 ଫୁଟ ହାଇଟ୍ ହେଇଯିବା। ଆଉ କେତେ ପଡ଼ଲା, କାଣା ପଡ଼ଲା, ଆପଣମାନେ ଭିଡିଓରେ ଜାନି ପାରବେ। ପହଲା ଇଟା ମୁଇଁ ଦେଖାମି, ଇଟା କେନ୍ତା କରି ଆପଣମାନେ ଇଜିଲି ମୋବାଇଲ ଫିଟ୍ କରବେ। ଇଟା ଲୁଜ୍ ଥିସି, ଦେଖୁନ୍, ଇଟା ଲୁଜ୍ ଥିସି, ଟିକେ ଟାଇଟ୍ କରିଦେବେ। ଏଥିରେ କ୍ୟାମେରା ବି ମାଉଣ୍ଟ ହେବା ଆଉ ମୋବାଇଲ ବି ମାଉଣ୍ଟ ହେବା। ଦେଖୁନ୍, ଇନୁ ବି ଲକ୍ ଟାଇଟ୍ କରବା ଲାଗି ଅଛି। ଇଟା ଏନ୍ତା ବୁଲବା ବି, ମୁଭ୍ ବି କରବା। ଦେଖୁନ୍, ହେଲା, ଇଟା ଇଜିଲି ଖୁଲସି। ଇନୁ ଗୁଟେ ଦେଖୁନ୍, ଇନୁ ଏନ୍ତା ଅଛି, ଖୁଲବା ପହଲା ଇଟା। ଇନୁ ଗୁଟେ ଏନ୍ତା ଲକ୍ ଅଛେ, ଲକ୍କେ ଏନ୍ତା ଖୁଲବେ, ତାପରେ ଇଟାକେ ଏନ୍ତା କରି ଖୁଲିଦେବେ, ଏନ୍ତା କରି ଖୁଲିଦେବେ। ତାପରେ ଏଥିରେ ଗୁଟେ ଦେଇଛେ, ମୋବାଇଲ ମାଉଣ୍ଟିଂ ଲାଗି ଦେଇଛେ। ଦେଖୁନ୍, ମୋବାଇଲ ହୋଲ୍ଡର। ଇ ହୋଲ୍ଡରକେ ଲଗାବାର ଲାଗି ହେଲେ ଆପଣମାନଙ୍କୁ ପୁରା ଏନ୍ତା ନେବେ ଆଉ ଏନ୍ତା କରି ରଖିଦେବେ, ଏନ୍ତା କରି ରଖିଦେବେ। ଇ ପଛାଡ଼େ ଗୁଟେ ଚେନ୍ ଟାଇପ୍ର ଅଛେ, ଦେଖୁନ୍, ଏଟା ଧରବାର କଡ଼ି ଟାଇପ୍ର, ମାନେ ଧରବାର ଲାଗି। ଏଟାକେ ଆରାମସେ ବୁଲେଇ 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 ଲଗେଇଦେବେ। ଏନ୍ତା ବୁଲେଇ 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 ଲଗେଇଦେଲେ, ତାରପରେ ଏଇଟା ଇଜିଲି ଫିଟ୍ ହେଇଯିବା। ଇନୁ ଦେଖୁନ୍, ଇନୁ ଲକ୍ ଅଛେ, ପୁରା ଇଜିଲି ଫିଟ୍ ହେଇଯିବା। ଦେଖୁନ୍, ଇଟା ଇଜିଲି ଫିଟ୍ ହେଇଗଲା। ଇଜିଲି ଫିଟ୍ ହେଲା ପରେ ମୁଇଁ ମୋବାଇଲ ଏବେ ଲଗେଇକରି ଦେଖାମି। ଦେଖୁନ୍, ଆପଣମାନେ ଦେଖୁନ୍, ମୁଇଁ ଇଟା ମୋବାଇଲ ଲଗେଇଦେଲି। ଦେଖୁନ୍, ବହୁତ ବଢ଼ିଆ ହିସାବେ ମୋବାଇଲ ଲାଗିଗଲା। ସସ୍ମିତା ମୋବାଇଲ ଧରିଛନ୍। ଦେଖୁନ୍, ମୋର୍ ହାଇଟ୍ଟା ଏତ୍କି ଅଛେ, ମାନେ ଟିକେ ମାନେ ହାଇଟ୍ଟା ବେଶୀ ହେଇଯାଉଛେ, ଏତ୍କିରେ ଭିଡିଓ ବନେଇ ପାରବେ ଆପଣମାନେ। ଦେଖୁନ୍, ଇନୁ ତଲୁ ଲୁଜ୍ କରିଦେବେ, ଏତ୍କିରେ ଭିଡିଓ ବନେଇ ପାରବେ, ଏତ୍କିରେ ଆରାମସେ ଆପଣମାନେ ଏତ୍କିରେ ଭିଡିଓ ବନେଇ ପାରବେ। ଯେନ୍ତା କି ଆମେ ଲାଇଭ୍ କରସୁଁ, ଲାଇଭ୍ରେ ବି ବଢ଼ିଆ ଆପଣମାନେ ପୁରା ଷ୍ଟେବଲ୍ ହେଇକରି ଏତ୍କିରେ ଆପଣମାନେ ଆରାମସେ ଭିଡିଓ ବନେଇ ପାରବେ। ଆଉ ଗୋଟେ ଜିନିଷ ଦେଖୁନ୍, ଇନୁ ରବର ବି ଦେଇଛେ, ଯେନ୍ଟା କି ମୋବାଇଲ ହୋଲ୍ଡରଟା ଇଆଡ଼େ ସିଆଡ଼େ ନାଇଁ ହୁଏ। ବହୁତ ବଢ଼ିଆ ଲାଗଲା। ଆଉ ଇତାର ଲିଙ୍କଟା ମୁଇଁ ଡିସ୍କ୍ରିପସନରେ ଦେଇଦେମି ଆପଣମାନଙ୍କୁ। ଏଟାକେ ମାନେ ହାଇଟ୍ଟା ବହୁତ ବଢ଼ିଆ ଅଛେ। ଯଦି ଆମର ଲାଇଭ୍ ଭିଡିଓ କଲା ବେଲେ ଏଟାକେ ଆମକୁ ବେଶୀ ହାଇଟ୍ କରବାର୍ ନାଇନ, ଏଟାକେ ଯଦି ଏନ୍ତା କମ୍ ହାଇଟ୍ ବି କରବାର୍ ଅଛେ ବେଲେ ଇଜିଲି ଏନ୍ତା ଯେତ୍କି ଦରକାର ହେତ୍କି କରି ପାରବେ। ବହୁତ ମଜବୁତ ଅଛେ, କିନ୍ତୁ ବହୁତ ମଜବୁତ ଅଛେ। ଆଉ ଇଟା ମୁଇଁ ମଗେଇଥିଲି ଫ୍ଲିପକାର୍ଟରୁ, ଆଉ କାହାକେ ଦେଖିକରି ଇନ୍ସପାୟାର ହେଇକରି ମଗେଇଥିଲି ସେଟା ବି ମୁଇଁ ବତାମି। ଦେଖୁନ୍, ଏତ୍କି ହାଇଟ୍ରେ ବି ଆପଣମାନେ ଇତାର ଉପରେ ବି ରଖିକରି ମସ୍ତ ହିସାବେ ଭିଡିଓ ବନେଇ ପାରବେ। ଦେଖୁନ୍, ଇତାର ଉପରେ ବି ରଖିକରି ମସ୍ତ ହିସାବେ ଆପଣମାନେ ଯାହା ବି ଭିଡିଓ ବନାବା କଥା ଇନୁ ବନେଇ ପାରବେ ଆପଣମାନେ। ଆଉ ମୁଇଁ ଭାବିଛେ ଆଜିନୁ ମୁଇଁ ପ୍ରତ୍ୟେକ ଭିଡିଓରେ ମୋର୍ କାଁ କାଁ ଗ୍ୟାଜେଟ୍ସ ୟୁଜ୍ କରୁଛେଁ, ସେଟା ମୁଇଁ ଆପଣମାନଙ୍କୁ ଡିଟେଲରେ ବତାମି। ତ ଇ ଯେନ୍ ଟ୍ରାଇପଡ଼ଟା ଦେଖଲେ, ଇତାର ବିଷୟରେ ଶୁନଲେ, କେନ୍ତା ଲାଗଲା କମେଣ୍ଟ କରିକିରି ବତାବେ। ଆଉ ଗୁଟେ କଥା ହେଲା, ଇଟା ଯେନ୍ ମୁଇଁ ମଗେଇଛେଁ, ହେଲା, ଇଟା ଯେନ୍ ମୁଇଁ ମଗେଇଛେଁ, ଇଟା ମୁଇଁ ମନୋଜ ଦେକେ ଦେଖିକରି ମଗେଇଛେଁ। ମନୋଜ ଦେ ଇତାର ଭିଡିଓ କିଛି ଦିନ ଆଗରୁ ବନେଇଥିଲେ, ଆଉ ଇତାର ରିଭ୍ୟୁ କରିଥିଲେ। ସେ ବି ଆପଣମାନଙ୍କର ସୁବିଧା, ଆମର ସୁବିଧା ଲାଗି ବନେଇଥିଲେ। ତାଙ୍କୁ ମୁଇଁ ପ୍ରାୟ ଫଲୋ କରସି, ଦେଖସି ଆଉ ମଗାସି। ସେ ଯେତେବେଲେ କହେଲେ ଇ ଜିନିଷଟା ଭଲ୍ ପଡ଼ବା ବୋଲିକରି, ମୁଇଁ ତାଙ୍କୁ ଦେଖିକରି ମଗାଲି। ଇଟା ବହୁତ ବଢ଼ିଆ କମ୍ପାକ୍ଟ ଅଛେ, ଆପଣମାନେ ବି ମଗେଇ ପାରବେ। ଯେନ୍ମାନେ ମତେ ବିଶ୍ୱାସ କରୁଛନ୍, ଭିଡିଓ ଦେଖୁଛନ୍, ଆମରନୁ ସାମାନ ତ ଅର୍ଡର କରୁଛନ୍, ମୁଇଁ ୟୁଜ୍ କଲା ଜିନିଷ ବି ଯଦି, ମୁଇଁ ୟୁଜ୍ କଲା ସାର୍ଟ ବି ପସନ୍ଦ କରସନ୍, କପଡ଼ା ବି ପସନ୍ଦ କରସନ୍ ଆପଣମାନେ, ତ ମୁଇଁ ୟୁଜ୍ କଲା ଟ୍ରାଇପଡ୍ ବି ଆପଣମାନେ ବିଶ୍ୱାସ କରିକରି ମଗେଇ ପାରବେ। ବହୁତ ବଢ଼ିଆ ଅଛେ। ଆଉ ବଜେଟ୍ ନାଇଁ କହିତେ ଏତ୍କି ବେଲ ତକ୍। ଇଟା ମତେ ପଡ଼ଲା, ଏବେ ମୁଇଁ ଫ୍ଲିପକାର୍ଟରେ ଇଟା ଆସଲା ପରେ ମୁଇଁ ଦେଖୁଛେଁ 1099 ଅଛେ। ମନୋଜ ଦେ ଯେତେବେଲେ କହିଥିଲେ ସେତେବେଲେ 999 ଥିଲା, କିନ୍ତୁ ଇଟା ମୁଇଁ ଯେତେବେଲେ ମଗାଲି 1100 ଥିଲା, 1100 ପ୍ରାଇସ୍ ଥିଲା। ବହୁତ ବଢ଼ିଆ ଅଛେ। ଯଦି ଆପଣମାନେ ବାୟ କରବେ, ଆରାମସେ ବାୟ କରବେ। ଲିଙ୍କ ମୁଇଁ ଡିସ୍କ୍ରିପସନରେ ଦେଇ ଦେଇଛେଁ, ଆଉ ଏବେ ମୁଇଁ ପ୍ରତ୍ୟେକ ଭିଡିଓରେ ତାର ଲିଙ୍କ ବି ଦେଇଦେମି ଷ୍ଟାର୍ଟିଂରୁ, ଆପଣମାନେ ଜାନିପାରବେ ଆଉ ମଗେଇ ପାରବେ। କେନ୍ତା ଲାଗଲା ଆଜିର ଭିଡିଓଟା କମେଣ୍ଟ କରିକି ବତାବେ। ଭଲ୍ ଲାଗିଥିଲେ ଲାଇକ୍, କମେଣ୍ଟ, ସେୟାର, ସବସ୍କ୍ରାଇବ୍ କରବାର୍ କେ ବିଲକୁଲ ବି ନାଇଁ ଭୁଲବେ। ଫେର୍ ଭେଟମା ଗୁଟେ ନେକ୍ସଟ ଭିଡିଓରେ।